ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସବକୁ ଜୁହାର। ଆଉ ଗୁଟେ ମିନି ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ତ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ହି ବଢ଼ିଆ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ଏଇଟା ଥିଲା ସକାଲର ଭିଡ଼ିଓ। ଆଉ ଇନେ ମୁଇଁ ଗୁଟେ ଏଇଟା ନୂଆ ତୁଳସୀ ଗଛ ଜଗାନି ବେଲେ, ଆଗରୁ ଗୁଟେ ତୁଳସୀ ଗଛ ଥିଲା, ବାକି ସେଟା ଟିକେ ଅଲଗା ଜାଗାରେ ଥିଲା ବେଲେ ଏଇଟା ଗୁଟେ ନୂଆ ଜାଗାକେ ବେଲେ ସେ ନୂଆ ତୁଳସୀ ଗଛ ଆନିକରି ବେଲେ ଏଇଟା ଦେଖୁନ୍ ରେଡିମେଡ୍ ହେଇଥିଲା। ଆଉ ଏଇଟା ଆଉ ଗୁଟେ ଭିଡ଼ିଓରେ ଦେଖିଥିବେ, ଯେନ୍ତା କି ତୁଳସୀ ଚଉରାଟା ଆନି ଯାଇଥିନୁ। ଆଉ ଏଇ ତୁଳସୀ ଚଉରାଟା ଆନଲା ପରେ କିନି ଏଇଟା ନୂଆ ଜାଗା ଗୁଟେରେ ଲଗା ହେଲା। ତ ଇନେ ପହିଲା ମାଟ୍ ଦିଆ ହେଲା, ତାପରେ ଇଟା ଦେଇକରି ଇନେ ବସା ହେଇକରି ତାରପରେ ଟିକେ ଡେଙ୍ଗ୍ କରାହେଲା। ହେଟା ଟିକେ ଛୋଟିଆଟା କିନି ବେଲେ ହେଟା ଇଟା ନି ଦେଇଥିଲେ ଟିକେ ଛୋଟ୍ ହେଇଥିତା ବେଲେ ହେଥିର୍ ଲାଗି କିନି ତାର୍ ଲେବୁଲ୍ କରି ଇଟା ଦିଆହେଲା ମାଟ୍ ସାଙ୍ଗେ, ଆଉ ତାରପରେ ସେ ଚଉରାକେ ରଖା ହେଲା। ତାପରେ ଇହାଛିନ୍ ଏଟା ଗାଧି ଗୁଧା କରି ମୁଇଁ ଆନମି ମାଟି ଆଉ ତୁଳସୀ ଗଛଟେ ଆନମି, ଗାଧି ଗୁଧା କରି ଜଗେଇଦେମି। ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ବାଏ।